ଜୁହାର, ହର ହର ମହାଦେବ, ଜୟ ମା ସମଲେଇ। ତ ଆମେ ଇଟା ବାହାରିଛୁଁ। କାହିଁ ବାହାରିଛୁଁ ନାଇଁ ଜାନିଥିବେ ନା, ଥମ୍ବନେଲରେ ତ ଦେଖି ପକେଇଥିବେ। ତ ଚାଲ ଫିର୍ ଆଜିର୍ ଭିଡିଓଟା ଷ୍ଟାର୍ଟ କର୍ମା। ଆର୍ ଯଦି ଭିଡିଓଟା ଭଲ୍ ଲାଗ୍ବା, ଲାଇକ୍ଟେ ବି କରିଦେଇଥିମା। ସଭେ କରିଦେବ, ନାଇଁ ପାସରି କରି। ତ ଆମର୍ ଘରର୍ କିନି ବାଟ୍ ଦୁଆରେ ବାହାରି କରି ମୁଇଁ ଭିଡିଓଟା ଷ୍ଟାର୍ଟ କରିଛେଁ। କାଏଁ କରବ କହ, ଇନ ନେଟୱାର୍କ ମାନେ ଲାଇଟିଂ ଭଲ୍ ନାଇଁ ଆସେ କିନି, ହେଥିର୍ ଲାଗି ନେଟୱାର୍କ ତ ପାସରି ଯାଅ, କଥା କହିଲେ କହିଲି ଆଏ ଜାନିଛ କିନି। ତ ଇଟା ହଉଛେ ଆମର୍ ପଡ଼ା, ଆରୁ ଆମର୍ କିନି ଘଣ୍ଟିଆ ପଡ଼ା କିନି ପହେଲା ହିଁ ଆଏସି। ଆମର୍ ଯେନ୍ ନଦୀ ଅଛେ କିନି, ନଦୀ ଆଡୁ ଯେନ୍ତା ଢୁକବ, ପହେଲା ପଡ଼ା ହିଁ ଆମର୍ ହିଁ ପଡ଼ା ଆଏସି। ଆରୁ ତାର୍ ପରେ ଯାଇକରି କିନି ଗାଁ ଭିତରକେ ସମ୍ବ। ତ ମତେ କମେଣ୍ଟରେ ପଚରାସନ୍ ଯେ ତମେ କେନ୍ ଗାଁକେ ଯାଇଛ ଦିଦି, କି କେନ୍ ଗାଁ ତମର୍ ମା ଘର୍, ତମର୍ ଏନ୍ତା ବହୁତ ସାରା କ୍ୱେଶ୍ଚିନ୍ ଆଏସି। ତ ମୋର୍ ମା ଘର୍ କିନି ଲିମ୍ପଡ଼ା, ଆର୍ ନଦୀ ସାଇଡ୍ରୁ ଆସ୍ଲେ କିନି ଲିମ୍ପଡ଼ା ଲେଖା ହେଇଛେ ବଲ, ତ ହେଟା ହେଇଛେ ମୋର୍ ମା ଘର୍। ଆରୁ ଇନ କିନି ମୁଇଁ ବାହାରିଥିଲି ବେଲ୍କେ କିନି ଅଂଶିକା କହୁଛେ ମୁଇଁ ବି ଯିମି, ଆୟୁ କହୁଛେ ମୁଇଁ ବି ଯିମି। ତାପରେ ଦୁଇ ଜଣକେ କିନି ତମେ ଦୁଇଟା କାଏଁ କରି ଯିବ ବଏନି, ଆର୍ ତାପରେ ଆମେ ଇଟା ବାହାରି ଗଲୁଁ। ଝୁନୁ ମୁଇଁ ଯାଉଛୁଁ ଦେଖବାର୍ ଲାଗି। ତ ଆମର୍ ସାଇଡ୍ ଦେଖ ଡ୍ୟାମ୍ ଅଛେ, ଏତେ ହରିୟାଲି ମାନେ ଧାନ୍ ନେନା, ଇଆଡ଼େ ଧାନ୍ ହଉଛେ। କାଏଁଥିର୍ ଲାଗି କି ଆମର୍ ଖଡ଼ିଆରେ ଯେନ୍ ତିଖାଲି ଡ୍ୟାମ୍ ନା ଅଛେ, ହେନର୍ ପାଏନ୍ ପରେ ଆଏସି। ଦେଖୁଛ ନି, ନୂଆ ଧାର୍ ଲମିଛେ ପରେ, ଆରୁ ଆମର୍ ଆଡ଼େ ନୂଆ ଧାର୍ ଲମିଥିଲେ ସିନା ଧାନ୍ ପାଚ୍ବା। ଡ୍ୟାମ୍ଟେ ଅଛେ ବୋଲ୍, ଇଆଡ଼େ ବୋଲି ଡ୍ୟାମ୍ଟେ ଅଛେ, ଲେକିନ୍ କାଏଁ କର୍ମା, ହେନ ଧାନ୍ ପାଚ୍ବାର୍ ଲାଗି ପାଏନ୍ ହିଁ ନାଇଁ ନା। ତ ଇ ଯେନ୍ ପାହାଡ଼୍ ମାନେ ଅଛେ କିନି, ଦେଖଲେ କିନି ବହୁତ ସୁକୁନ୍ ମିଲ୍ସି, ଆରୁ କେତେ ସୁନ୍ଦର୍ ବି ଲାଗ୍ସି ନା। ତ ହେଥିର୍ ଲାଗି ଭାବଲି ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିନେସି। ଆପଣମାନଙ୍କର ମନେ କିଛି ବି କ୍ୱେଶ୍ଚିନ୍ ଅଛେ ବେଲେ କିନି ଟିକେ ମତେ କମେଣ୍ଟ କରିଦେବ। ତ ଚାଲ ଫେର୍ ଯିମା ହାବାତି ଉଡ଼ି ଉଡ଼ି। ତ ଇନ ଆମେ ପଲେଇ ଆସିନୁ ପେଟ୍ରୋଲ ଟ୍ୟାଙ୍କ, ଆର୍ ଇଟା କିନି ଫାପ୍ସିରେ ଅଛେ। ଆରୁ ଇନ ପହଲା ପେଟ୍ରୋଲ ଡାଲବା ଜରୁରୀ ଅଛେ, କାଏଁଥିର୍ ଲାଗି ଘୁଡ଼ାକେ ଖାନା ପିନା ନାଇଁ ଖୁଆବ ବେଲେ ସେ ନର୍ଦିବା କେନ୍ତା କରି? 2-4 ପଇସା ଲେଖା ଆସ୍ସି। ବୋଇଲେ? 2 ପଇସା, 3 ପଇସା, 4 ପଇସା ଏନ୍ତା। ନାଇଁ ରେ, ଏବେ ତ ହେଇଛେ, ଏଇ ଗଲା ଶନିବାର ଦିନ ମୁଇଁ ଇଟା ହେଇଛେ। ଗୁଟେ ଭିଡିଓରେ ଆମେ ଦେଖିଥିଲୁଁ, କୁରସୁଡ଼ରେ କିନି ଫର୍ନିଚର ସାମାନ ବଢ଼ିଆ ଦାମରେ ମିଲୁଛେ, ଆର୍ ବଢ଼ିଆଟା ବୋଲିକରି। ତ ଆମେ କିନି ଇନ ପଲେଇ ଆସ୍ଲୁଁ। ଇଟା କିନି 6 ବାଏ 6.5ର ପଲଙ୍ଗ, ଯେନ୍ଟା କି ବିନା ଡିଜାଇନ ବାଲା ଥିଲା। ଆରୁ ଇଟା ମାନେ କିନି, ମାନେ ବିନା ଡିଜାଇନ ବୋଇଲେ ବକ୍ସ ନାଇଁ ନା, ଇଟା କିନି ଯେନ୍ଟା କି 3 ଫୁଟର ଯେନ୍ ନାଇଁ କେଁ, ନର୍ମାଲି ଯେନ୍ ଆମେ ମାନେ ପ୍ଲେ ବୋର୍ଡର ୟୁଜ୍ କରୁଛୁଁ ହେଇଟା। ତ ଇଟା କିନି ମତେ ଲାଗୁଥିଲା ଯେ ଟିକେ ହାଲକା ଆସ୍ବା କେଁ ବୋଲିକରି, କାଏଁଥିର୍ ଲାଗି ମୋରଟା ବହୁତ ହାଲକା ଆସିଥିଲା। ଇଟା ହଉଛେ ଗଦି ମାନେ। ଆର୍ ଚାଲ ଫେର୍ ଆପଣମାନଙ୍କୁ ବି ଦେଖଉଛେଁ ମୁଇଁ ସବୁ ଗୁଟେ ଗୁଟେ କରି। ଇଟା ତ ଜାନିଛ 6 ବାଏ 3ର ପଲଙ୍ଗ, ଯେନ୍ଟା କି ରେଡିମେଡ୍ ପ୍ଲେ ବୋର୍ଡ ବାଲା। ଆର୍ ଯେନ୍ଟା ଆମେ ଆସ୍ଲାକେ ଦେଖିଥିଲି, ସେଟା ହଉଛେ ଗଛରଟା, ଶାଗୁନ କାଠ ବୋଲିକରି କହୁଥିଲେ। ଆର୍ ଇଟା ଗୁଟେ ପଲଙ୍ଗ ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖଉଛେଁ, ଇଟା 6 ବାଏ 6.5ର ପଲଙ୍ଗ, ଯେନ୍ଟା କି ବହୁତ ଭଲ୍ ଡିଜାଇନ ଅଛେ। ବକ୍ସ ବାଲା ପଲଙ୍ଗ ଏ, ଆରୁ ଇଟାର ରେଟ୍ ଆର୍ ସେଟାର ରେଟ୍ କିନି ଅଲଗ୍ ଅଲଗ୍ ଅଛେ ବଲ ତ, ଇଟାର ରେଟ୍ ଅଲଗା, ସେଟାର ରେଟ୍ ଅଲଗା। ତ ଇନ କିନି ବକ୍ସ ବି ଅଛେ, ଯେନ୍ତାଟା ମୁଇଁ ଖୁଜୁଥିଲି, ସାୟଦ୍ ଇଟା ସେନ୍ତା ହିଁ ଅଛେ। ଆରୁ ମତେ କିନି ଇଚ୍ଛା ଥିଲା ଏନ୍ତା ପଲଙ୍କଟେ ଘିନ୍ମି ବୋଲିକରି, ଲେକିନ୍ ମୋର୍ ପାଖେ ଯେନ୍ ପଲଙ୍କ ଅଛେ କିନି, ହେଟା ବସ୍ ଖାଲି ମଜବୁରୀରେ ଆନି ପକେଇଥିଲି। ତ ଏବେ କିନି ମତେ ଇ ସବୁ ଦେଖଲାକେ କିନି ମତେ ଫେର୍ ଥରେ ଇଚ୍ଛା ହଉଛେ ଫେର୍ ଗୁଟେ ପଲଙ୍କ ଘିନ୍ତି କାଁ ବୋଲିକରି। ତ ଘିନବାଟା ତ ଛାଡ଼ି ଦିଅ, ପାସରି ଯାଅ, ଏବେ ଆର୍ ପଲଙ୍କ ଘିନେ ହିଁ ନାଇଁ ଦିଅନ୍। ଯେତେବେଲେ ମୋର୍ ଛୁଆ ବଡ଼୍ ହେବା ସେତେବେଲେ ଦେଖାଯିବା। ଇଟା ସବୁ ଆଲନା ଥିଲା, ଇ ଆଲନା ମାନେ କିନି ଅଲଗା ଅଲଗା ରେଟ୍ ଥିଲା। ଆରୁ ଗୁଟେ ମୁଇଁ ଦେଖିଲି ସେନ ଡ୍ର ଥିଲା, ଯେନ୍ ଚେୟାର ମାନେ ବି କିନି ବହୁତ ଭଲ୍ ଦାମ୍, ମତେ ତ ବହୁତ ଭଲ୍ ଲାଗଲା ବଲ ତ, କାଏଁଥିର୍ ଲାଗି କି ରେଟ୍କେ ଦେଖିଲେ କିନି, ମାନେ ଆମର୍ ସିନାପାଲି ଏରିଆର ରେଟ୍କେ ଦେଖ୍ମି ଆରୁ ବଲାଙ୍ଗୀର ଏରିଆର ରେଟ୍କେ ଦେଖ୍ମି ବେଲେ କିନି ମତେ ଠିକ୍ ଲାଗଲା, ମାନେ ଠିକ୍ ହିଁ ଅଛେ ଏନ୍ତା ଲାଗଲା। ତ ଇଟା ହଉଛେ ଆଲନା ମାନେ, ଯେନ୍ଟା କି ଆମେ ସବୁ ଜିନିଷଟା ହିଁ ଦେଖବାର୍ ଲାଗି ଆଇଛୁଁ, ମାନେ ଦେଖମା, ଯେନ୍ଟା ପସନ୍ଦ ଆସ୍ବା ତ ତାର୍ପରେ ଯାଇକରି ଆସିକରି ନେବେ, ଆରୁ ଯଦି ପସନ୍ଦ ନାଇଁ ଆସ୍ବା ତ ନାଇଁ ନୁ। ତ ଆଲନା, ତାପରେ ଡ୍ରେସିଂ, ଡାଇନିଂ, ଆରୁ ଆଲମିରା, ଗଡରେଜ୍, ଯାହା ଯାହା ଥିସି ନାଇଁ କେଁ, ସବୁ ଦେଖିଥିଲୁ। ସୋଫା ସେଟ୍ କିନି ଆମକେ ଦେଖବାର୍ ଥିଲା। ତ ଇନ ସୋଫା ସେଟ୍ ମାନେ ଭିତରକେ ସମ୍ବ କିନି ବହୁତ ବଡ଼ ଗୋଡାଉନ୍ ଅଛେ। ତ ଇଟା କିନି ଆଲମିରା ଯେନ୍ଟା କି ଟ୍ରିପଲ୍ ଡୋର୍ ବାଲା ଥିଲା, ଡବଲ୍ ଡୋର୍ ବାଲା ଥିଲା, ବହୁତ ମାନେ ସାଇନିର ଥିଲା, ଯେନେ କି 3D ବାଲା। ତ ତ ବହୁତ ସୁନ୍ଦର ସୁନ୍ଦରଟା ଥିଲା, ଆରୁ ମତେ କିନି ସବୁ ଦେଖିକରି ଲୋଭ ଲାଗୁଥିଲା, କାଏଁ ଯେ ରେ, ଏବେ ହେଲେ ଘିନତି ପୁରା ଏନ୍ତା। ତ ଇ ଯେନ୍ ନାଇଁ କେଁ, ଇଟା ମାନେ 14,000, ହେଇ 14, 13, 14, 13, 14 ଥିଲା ବୋଲ। ତ ଇ ଯେନ୍ ରେଡିମେଡ୍‌ର ଯେନ୍ ନାଇଁ କେଁ, ଇଟା, ଆପଣମାନେ ଯେନ୍ ଦେଖୁଛନ୍, ପ୍ଲେ ବୋର୍ଡରଟା, ଇଟା କିନି 13-14 ହଜାର ଥିଲା। ବାକି ଗଛରଟା କିନି ବହୁତ ରେଟ୍ ଥିଲା, ମାନେ ଠିକ୍ ରେଟ୍ ଥିଲା, ବାକି ରେଟ୍ ଥିଲା, ଇଟାନୁ ରେଟ୍ ଥିଲା ସେଟା। ତ ଗୁଟେ ଗଛର କିନି, ଯେନ୍ ପ୍ଲେ ବୋର୍ଡର କିନି ଆଲମିରା, ଯେନ୍ଟା ଗଡରେଜ୍ କହେସନ୍, ତ ହେଟା ଗୁଟେ ଦେଖଲି ମୁଇଁ। ତ ଭାବଲି ଚାଲ ଟିକେ ଭିଡିଓରେ ଆପଣମାନଙ୍କୁ ବି ଦେଖେଇ ନେସି। ଆରୁ ଇଟା ଯେନ୍ କବାଟ ନାଇଁ କେଁ ହେଭି ଥିଲା, ମତେ ତ ଭଲ୍ ଲାଗଲା। ତ ମୁଇଁ ପଚରାଲି, ଭଲ୍ କ୍ୱାଲିଟି ବାଲା କି ଇଟା ଟିକେ ହାଲକା କ୍ୱାଲିଟିର ବୋଲିକରି। ତ ସେ କହିଲେ ଯେ ଭଲ୍ କ୍ୱାଲିଟିର, ଆରୁ ଇଟା କିନି ଆମେ 6-7 ବର୍ଷ ତକ୍ ବି ଗ୍ୟାରେଣ୍ଟି ଦେଇ ପାରମା ବୋଲି। ତ ଉପରେ ଗୁଟେ ଡ୍ର ଥିଲା, ଯେନ କି ତମେ ଶାଢ଼ୀ କପଡ଼ା ଲତା ରଖିପାରବ, ଯେନ୍ଟା କି ଉପର ସାଇଡ୍ କେ ଅନ୍ ହଉଥିଲା, ମାନେ ଖୁଲୁଥିଲା। ଆରୁ ତାର୍ ପରେ କିନି ତଲେ ଦୁଇଟା ଡ୍ର ଥିଲା, ଆର୍ ଗୁଟେ ଯେନ୍ ନାଇଁ କେଁ ଥିସି, ଥାକ୍ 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 କରିଥିସି, ଆର୍ ବହୁତ ଭଲ୍ ଥିଲା। ମତେ ତ ବହୁତ ପସନ୍ଦ ବି ଆସ୍ଲା। ବାକି ନେବାର୍ ଲୋକର୍ ମନେ। ବାକି କ୍ୱାଲିଟି ମତେ ତ ଟିନାର ହି ଭଲ୍ ଲାଗ୍ସି, କାଏଁଥିର୍ ଲାଗି ଗଛରଟା ହିଟି ଯଦି ଯିବା ବେଲେ ଆର୍ ସେଟା ଲଗାବାର୍ ଚାନ୍ସ ନାଇଁ ରହେ। ଆରୁ ଟିନାରଟା ତ ଝଲେଇ ଝୁଲା ବି ପକାବ, ଆର୍ ମତେ ଲାଗ୍ସି କିନି ଟିନାରଟା ଟିକେ ଲଙ୍ଗ୍ ଲାଷ୍ଟିଂ କରସି ବୋଲିକରି। ତ ଆପଣମାନେ ଆପଣମାନଙ୍କର ଚଏସ୍ ବତାବେ। ଆରୁ ଇଟା ଆମେ ଦେଖଲୁଁ, ଆର୍ ସିଆଡ଼କେ ବି ଗୁଟେ ଥିଲା ଗଡରେଜ୍, ସେଟାକେ ବି ଦେଖିଲି। ତ ମୁଇଁ ଦେଖବାର୍ ଲାଗି ଯଦି ଯାଇଥିସି କିନି ସବୁ ଜିନିଷଟାକେ ହିଁ ଦେଖି ପକାସି। ତ ଚାଲ ଆପଣମାନେ ଦେଖ, ଆରୁ ମୁଇଁ ବତଉଛେଁ। ତ ଇ ଯେନ୍ ନାଇଁ କେଁ, ଇ ଯେନ୍ ପଲଙ୍ଗ ନାଇଁ କେଁ, ଇଥି ବକ୍ସ ଥିଲା ଭିତରେ, ଆର୍ ଦୁଇ ସାଇଡ୍ କେ ଦୁଇଟା ଡ୍ର ଥିଲା। ଆରୁ ଇଟା ଡିଜାଇନ୍ ବି ମତେ ବହୁତ ଭଲ୍ ଲାଗୁଥିଲା। ଦେଖ କେତେ ସୁନ୍ଦର ଲାଗୁଛେ ନା। ବାକି 14,000ରେ ଏତେ ଭଲ୍ ଡିଜାଇନ୍ ବହୁତ ବଢ଼ିଆ ଲାଗଲା ମତେ। ଆରୁ ମୋର୍ ପଲଙ୍ଗ କେ କିନି ମତେ ଦେଖିକରି ଲାଗଲା ଯେ କାଏଁ ଯେ ମୁଇଁ ହେଟା ହେତେ ବେଲେ ଆନଲି। ତାପରେ ଯେତେବେଲେ ଦେବ୍ କେ ଦେଖାଲି କିନି ସବୁ ଜିନିଷ୍ ଦେଖ ଏନ୍ତା ଏନ୍ତା ଥିଲା ବୋଲିକରି, ଇମାନେ କହିଲେ କିନି, ହଁ, ତୁଇ ତ ହର୍ବର ତର୍ବର ହଉଥିସୁ, କେନ୍ ଦିନା ମୋର୍ କଥା ଶୁନୁ ନାଇଁ, ଯେନ୍ଟା ବି ଖାଲି ତରତର ହିସାବେ କରସୁ ବୋଲିକରି। ତ କାଁ କରମି ଆରୁ, ସେତେବେଲେ ମତେ ଜରୁରତ ଲାଗଲା, ତ ମୁଇଁ ସେତେବେଲେ ସେଟାକେ ଆନି ପକେଇଥିଲି। ତାପରେ ଫେର୍ ଗୁଟେ ଆଲମିରା ଦେଖିଥିଲି, ଆରୁ ଇଟା କେନ୍ତା ଗଛର ଅଛେ କାଣା ବୋଲିକରି, ସେଟା ଡିଜାଇନ୍ ଅଲଗା ଥିଲା, ଇଟା ଡିଜାଇନ୍ ଅଲଗା ଥିଲା। ଇଟା ବି ଟ୍ରିପଲ୍ ଡୋର୍ ବାଲା ଏଖା, ଆରୁ ଆଜକାଲ୍ କିନି ଡବଲ୍ ଡୋର୍ ନାଇଁ ଚଲବାର୍ ନା, ଲୋକର୍ ସାମାନ ହିଁ ହେତ୍କି ଯେ ଲୋକ୍ ଡବଲ୍ ଡୋର୍ ୟୁଜ୍ କରବେ କେନୁ କହ। ସେମାନେ ଟ୍ରିପଲ୍ ଡୋର୍ ହିଁ ଖୁଜବେ। ତ ହେନ୍ତା ଟ୍ରିପଲ୍ ଡୋର୍ର ବହୁତ ଭଲ୍ ଥିଲା, ମତେ ତ ଭଲ୍ ଲାଗଲା ଇଟା। ଆରୁ ଇଟାର୍ ରେଟ୍ ଥିଲା କେତେ ଯେ ମତେ ସୋର୍ ନାଇଁ ନା, ଲେକିନ୍ ଇଟାର୍ ଅଲଗା ଅଲଗା ରେଟ୍ ଥିଲା। ସବୁ ଜିନିଷଟା ସେନ ଯିବ ବେଲେ ସିନା ଦେଖବ, ନି କେଁ? ଆମେ କିନି ଇନଷ୍ଟାଗ୍ରାମରେ ଆଜକାଲ୍ ଦେଖୁଛ, ଗୁଟେ ପ୍ୟାକେଜ୍ ମିଲୁଛେ କି ଧର ଗୁଟେ ଭାଇରାଲ୍ ଭିଡିଓ ମାନେ ଆଜକାଲ୍ କେତେ ଭାଇରାଲ୍ ହଉଛେ କହ। ତ ଆମେ ବି ହେନୁ ଏଖା ଦେଖିକରି ଯାଇଥିନୁ, ପାଖେ ଅଛେ କୁରସୁଡ଼ ବେଲକେ ଟିକେ ଯାଉଁ, ଦେଖି ଦୁଖା କରି ଆସ୍ମା, ଘିନ୍ମା ନାଇଁ ଘିନ୍ମା ସେଟା ଅଲଗା କଥା ଏ ବଇନୁ। ଆର୍ ଆମେ ଇଟା ପଲେଇ ଗଲୁ। ତ ପଲଙ୍କର ଡିଜାଇନ୍ ଆପଣମାନଙ୍କୁ ଆର୍ କଲର୍ କେନ୍ତା ଲାଗୁଛେ କହେବେ ତ। ମା ଗୋ, ମତେ ତ ସତେ ଲୋଭ୍ ଲାଗୁଛେ, ବିଶ୍ୱାସ କରୁ, କସମ୍ ସେ ନାଇଁ ଠକବାର୍। ଇ ଯେନ୍ ହ୍ୱାଇଟ୍‌ଟା କିନି ମୋର୍ ମନ୍ ହେତି ହିଁ ରହିଯାଇଛେ, ଆର୍ ହେନୁ କେନ୍ ଆଡ଼େ ବି ନାଇଁ ଯିବାର୍ ଜାନିଛ, ମତେ ଖାଲି ହେଟା ହିଁ ଦରକାର୍ ବାଗିର୍ ଲାଗୁଛେ। ତ ବାସ୍ ସେଟା ଆରୁ। ତ ଚାଲ ଫେର୍ ଅଲଗା କିଛି ଦେଖମା। ଆର୍ ଇଟା ହଉଛେ ଡ୍ରେସିଂ ଟେବୁଲ୍, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆର୍ ଇଟା କିନି ସବୁ ଅଲଗା ଅଲଗା ଡିଜାଇନ୍ ଥିଲା। ଆର୍ ଇଟା ଗୁଟେକେ 5-7 ହଜାର ଏନ୍ତା କହୁଥିଲେ କାଁ ସେ ବାଗିର୍ ଲାଗ୍ସି। ଆର୍ ସିମ୍ପୁଲଟା ଥିଲା, ଯେନ୍ଟା କି 3000-2500ରେ ମିଲୁଥିଲା। ତ ଆମକେ କିନି ହେଭିଟା ଦରକାର ଥିଲା, ମାନେ ବଡ଼ ଟିକେ, ଯେନ୍ଟା କି ଘରେ ଗୁଟେ ଜିନିଷଟା ରଖା ହେଇଥିବା, ତ ଗୁଟେ ରଖା ହେଇଛେ ବାଗିର୍ ଲାଗୁଥିବା। ତ ଇଟା ଗୁଟେ ଥିଲା 25,000 ବୋଲିଥିଲେ। ଇଟା ପୁରା ଗଛର ଥିଲା, ଆରୁ ହେତେ କିଛି ମତେ ତ ଖାସ୍ ନାଇଁ ଲାଗଲା, ଲେକିନ୍ ଗଛର ବୋଲିକରି ଟିକେ ଗୁଟେ ଭ୍ୟାଲ୍ୟୁ ଥିସି, ଯେନ୍ତା ସମ୍ବଲପୁରୀ ଶାଢ଼ୀର ଗୁଟେ ଭ୍ୟାଲ୍ୟୁ ଥିସି, ହେନ୍ତା ଗୁଟେ ଗଛର ଜିନିଷ୍‌ର ବି ଗୁଟେ ଭ୍ୟାଲ୍ୟୁ ଥିସି, ଆର୍ ପ୍ଲାଇବୋର୍ଡର ଜିନିଷ୍‌ର ଗୁଟେ ଅଲଗା ଭ୍ୟାଲ୍ୟୁ ଥିସି। ତ ହେଥିର୍ ଲାଗି ତ ଆମେ କିନି ଇଟା ଗୁଟେ ପସନ୍ଦ ଆସ୍ଲା ଆମକେ, ଯେନ୍ଟା କି ବହୁତ ଭଲ୍ ଲାଗୁଥିଲା। ତ ଆମେ କିନି ଇଟା ଦେଖୁଥିଲୁଁ, ଆପଣମାନଙ୍କୁ ବି ଦେଖାମି ମୁଇଁ, ଜଷ୍ଟ ଟିକେ ବ୍ୟାକ୍ କରି କରି, ହାଁ। ତ ସିଆଡ଼େ ଗନୁ, ପହେଲା ତ ଆମେ ଇଟା ସବୁ ଠକେ ଠୁଙ୍ଗା ପକାନୁ, ତାର୍ ପରେ କିନି ଆମେ ସିଆଡ଼େ ଗଲୁ ସୋଫା ସେଟ୍ ଦେଖବାର୍ ଲାଗି, ଆରୁ ଇନ ସବୁ ଅଲଗା ଅଲଗା ସୋଫା ଥିଲା। ତ ଆମକେ କିନି ଗଛର ସୋଫା ଦରକାର ଥିଲା, ଏନ୍ତା ଗଦି ବାଲା ସୋଫା ଦରକାର ନାଇଁ ଥାଇ, କାଏଁଥିର୍ ଲାଗି କି ଗଦି ବାଲା ସୋଫା ଜଲ୍ଦି ଖରାପ ହେଇଯାଏସି ବୋଲିକରି ଧାରଣା ଅଛେ, ହେଥିର୍ ଲାଗି, ମାନେ ଆମର୍ ମନରେ ହେନ୍ତା ଅଛେ ବୋଲ ତ ହେଥିର୍ ଲାଗି। ଲେକିନ୍ ଇ ଯେନ୍ ବ୍ଲୁ କଲର୍ ନାଇଁ କେଁ, ମତେ ଇଟା ଭଲ୍ ଲାଗୁଥିଲା। ଆର୍ ଡିଜାଇନ୍ ଦେଖବ ବେଲେ କିନି ତମର୍ ଘରର ଡିଜାଇନ୍ ଯଦି ଭଲ୍ ଅଛେ, ଗୁଟେ କ୍ଲାସି ଡିଜାଇନ୍ ଅଛେ ତମର୍, ତ ଯେନ୍ ବ୍ୟାକ୍ ସାଇଡ଼୍‌ରେ ଯେନ୍ ହ୍ୱାଇଟ୍ ଆଣ୍ଡ ଗ୍ରୀନ୍‌ରେ ଯେନ୍ ନାଇଁ କେଁ, ଟିକେ ଗ୍ରୀନ୍ ତ ନାଇଁ, ସେଟା ସ୍କାଏ ବ୍ଲୁ। ତ ହେଇ ଯେନ୍ ଅଛେ ନାଇଁ କେଁ, ହେଇ ସୋଫାଟା ଭଲ୍ ଲାଗ୍‌ବା। ଆରୁ ତମର୍ ଯଦି ନର୍ମାଲ୍ ଘର୍ ଅଛେ ବେଲେ ଇ ଯେନ୍ ସୋଫା ନାଇଁ କେଁ, ଇଟା ଯେନ୍ଟା ବ୍ଲୁ କଲର୍, ଇଟା ତ ଭଲ୍ ଲାଗ୍‌ବା ଏଖା। ତ ଆମେ ବସ୍ ଦେଖିଲୁଁ ଆରୁ ସବୁଥି ରେଟ୍ ବୁଝଲୁଁ। ଦେଖ, ତମେ ଯଦି ଗୁଟେ ଜିନିଷଟା ନଉଛ ଦଉଛ ବେଲେ କିନି ଟିକେ ରେଟ୍ ରୁଟା ବୁଝବାର୍ ଜରୁରୀ ଥିସି। ଆର୍ ସବୁଆଡ଼େ ଟିକେ କିନ୍ଦ୍ରିବାର୍ ଜରୁରୀ ଥିସି। ତମେ ଯଦି ଯାଇକରି ଫଟାଫଟ୍ ଧରିକରି ଆସ୍ବ ନିକେ, ପଛେ ଠକେଇ ହିଁ ପଡ଼ବ। ଆର୍ ତମେ ଲୋକର୍ ଉପରେ ବିଶ୍ୱାସ ନା କରବ, ତମେ ନିଜର୍ ଉପରେ ବିଶ୍ୱାସ କରବ। ନିଜେ ଦେଖବ, ଜିନିଷ୍କେ ବାଛବ, ଚିହ୍ନବ, ତାର୍ ପରେ ଯାଇକରି ତମେ ଘିନବ। ଆରୁ ଲୋକ୍, ହଁ, ହେନ ଗୁଟେ ଦୁକାନ୍ ମୁଇଁ ଦେଖିଛେଁ, ହେନୁ ତମେ ଆନବ, ଭଲ୍ ପଡ଼ବା, ଭଲ୍ ମିଲବା, ହେଟା ସବୁ ବେକାର୍ କଥା ବାଗିର୍ ଲାଗ୍ସି ମତେ। କାଏଁଥିର୍ ଲାଗି ଲୋକର୍ ଆଖିରେ ଦୁନିଆ ଦେଖବାର୍ ଆବଶ୍ୟକ ନାଇଁ ନା। ନିଜର୍ ଆଖି ଦେଖ, ନିଜର୍ ଆଖି ଜାନବ, ତାପରେ ଯାଇକରି ସବୁ ଜିନିଷ୍ ଦେଖିଲେ। ତାପରେ ଇନ ଫ୍ରିଜ୍ ଦେଖିଥିଲୁ ଆମେ, ଆରୁ ପୁରା ଇଟା ଡବଲ୍ ଡୋର୍ ବାଲା ଫ୍ରିଜ୍ ଥିଲା। ନେଲା ବେଲେ କେନ୍ଟା ନେମା ସେଟା ଗୁଟେ ଅଲଗା କଥା ହେ ବୋଲ ତ, ଲେକିନ୍ ଦେଖବାର୍ ଥି କାଣା ଅଛି, ପଇସା ଥୋଡ଼ି ଲାଗ୍ସି କେଁ କହ। ତ ଇଟା 24,000 ଏନ୍ତା କହୁଥିଲେ। ତ ହଁ, ଯଦି ହେବା ବେଲେ 5,000 ତ କମ୍ ପଡ଼ବା ଏଖା, ଯେତେବେଲେ ହେତେ ଥୋଡ଼ି ହେସି କେଁ କହ। ତ ମତେ ଲାଗୁଥିଲା କିନି ସେତେବେଲେ ମୁଇଁ ଇଟା ହେଲେ ନେଇଥିତି, ଏନ୍ତାଟା ହେଲେ ନେଇଥିତି। ମତେ ମନ୍ ସେ ବାଟେ ଜିନିଷ କିନି ଆଏଜକାଲ୍‌ର ଯେନ୍ ମାନେ ଜିନିଷ୍‌ର ଦାମ୍ ଦେଖିକରି ମତେ ଲାଗ୍ସି ସିନାପାଲି ଏରିଆରେ ହିଁ ଖୁବ୍ ରେଟ୍ ନେ ବାଗିର୍ ଲାଗ୍ସି। ତ ତାପରେ କିନି ଇନ ମୁଇଁ ଆଲମିରା ମାନେ ଯେନ୍ କାଣା କହେସନ୍, ଡ୍ରେସିଂ ଦେଖାବାର୍ ଲାଗି ଇଟା ଆପଣମାନଙ୍କୁ ଆସିଥିଲି। ତ ଡ୍ରେସିଂ ଦେଖାମି ଏବେକା। ତ ଚାଲ ଫିର୍। ଇନ ତିନିଟା ଡୋର୍ ଥିଲା, ଯେନ୍ଟା କି ଦୁଇ ସାଇଡ଼୍‌ରେ ସାମାନ୍ ରଖବାର୍ ଲାଗି। ଆର୍ ମଝି ଗୁଟେ ମିରର୍ ଥିଲା, ଆର୍ ମିରର୍‌ର ସେ ପଛ୍ ଆଡ଼େ ବି କିନି ଗୁଟେ ସାମାନ୍ ରଖବାର ଗୁଟେ ର୍ୟାକ୍ ଥିଲା। ଆର୍ ପୁରା ହାଇଟ୍ ବି ବହୁତ ବଢ଼ିଆ ଥିଲା। ଆରୁ ହଁ, ପ୍ଲେ ବୋର୍ଡ଼ର ହେଲେ ବି କିନି ଗୁଟେ ବହୁତ ସୁନ୍ଦର ଲାଗୁଥିଲା। ଆରୁ ମତେ ତ ପସନ୍ଦ ଆସ୍ଲା ବଲ ତ, ଲେକିନ୍ ସେଟା ଇଟାର କଥା, ଇ ଯେନ୍ ଯେନ୍ ଜିନିଷଟା ପସନ୍ଦ କରବା ସେଟା ସେ ନାଇଁ କରିଯିବା। କେନ୍ଥିର୍ ଲାଗି ତାର୍ ଘରେ ରଖବାର୍ ଅଛି, ଆମର୍ ଘରେ ରଖବାର୍ ନାଇଁ। ତ ତତେ ଯେନ୍ଟା ମନ୍ ଲାଗୁଛେ, ଯେନ୍ଟା ଭଲ୍ ଲାଗୁଛେ, ହେଟା ହିଁ ନେବୁ କହେଲି ମୁଇଁ। ତ ଭଲ୍ ଯଦି ଅଛେ, ଭଲ୍ କ୍ୱାଲିଟି ଅଛେ ବେଲେ ଫିର୍ ଆସିକରି ନେମା, ଏନ୍ତା ଏନ୍ତା ଆମେ କଥା ହେଲୁଁ। ଆର୍ ସେ ଦୁକାନେ ବି ଆମେ କଥାବାର୍ତ୍ତା ହେଇକରି ଆସ୍ନୁ। ଯଦି ଆମକେ ମନ୍ ଲାଗ୍ବା, ଇଟା ଘରେ ଦେଖାମୁ, ଯେନ୍ ଯେନ୍ଟା ସବୁ ଭିଡ଼ିଓ ଗଲାଟା, ଆର୍ ଯାହା ଯାହା ମନ୍ ଆସ୍ବା, ସେ ସେ ଜିନିଷଟା ଆମେ ଆସିକରି ନେଇଯିମା ବିହା ପାସ୍ ପାସ୍କେ ବୋଲିକରି। ତ ଆଗ୍ରୁ ଯଦି ନେଇ କରି ଆମେ ଯଦି ରଖମା ଜିନିଷ୍ ପତର୍କେ ବେଲେ କିନି ଠିକ୍ ନାଇଁ ହୁଏ। କାଏଁଥିର୍ ଲାଗି ଠିକ୍ ନାଇଁ ହୁଏ? ଘରେ ଜାଗା ବି ଆବରିବା, ଆର୍ ବହୁତ ଟାଇମ୍ ଅଛେ ତାଲି, ବିହାକେ ଆର୍ 20 ଦିନ୍ ଅଛେ ତାଲି। ତ ହେଥିର୍ ଲାଗି ଭାବ୍ଲୁ ଆମେ ଇଟା ଥେଇ ଦିଅ। ଯେତେବେଲେ ଆମେ ନେମା, ସେତେବେଲେ ଯାଇକରି କିନି ବୁକିଂ କରିଦେଇଥିମା, ଯେତେବେଲେ ନେଇକେ ନେମା, ସେତେବେଲେକେ ଯାଇକରି ଇଟା ଇ କର୍ମା ବୋଲି। ତ ଇଟା କିନି ଭିତରେ କାଠ୍ ଅଛେ କହିଲେ, ଇ ଯେନ୍ ସୋଫାଟା ମୁଇଁ ଦେଖୁଥିଲି, ଇଟା କିନି ଭିତରେ କାଠ୍ ଅଛେ, ଖାଲି ଉପରେ ଖାଲି ଗଦି ଚଢ଼ା ହେଇଛେ ବୋଲିକରି ଇଟା ଯେନ୍ ଓନର୍ ଆସ୍ଲେ କିନି, ତ ସେମାନେ କହୁଥିଲେ, ଇଟା ଆମେ ନିଜେ ବନେଇ ମଗାସୁଁ, ଆରୁ ଆପଣମାନେ ଯଦି କଷ୍ଟମାଇଜ୍ କରି ମଗାବେ, ନିଜର୍ ହିସାବେ ଯଦି ଡିଜାଇନଟା ସିଲେକ୍ଟ କରି କରି ବନେଇ ମଗାବେ ବେଲେ ବି ଆମେ ବନେଇ ଦେଇ ପାରମୁ। କେନ୍ଥିର୍ ଲାଗି ଆମେ ନିଜେ ବନେଇ ମଗାସୁଁ, ଆମେ କାହାର ବନାଲା ଜିନିଷ୍କେ ଘିନି ନାଇଁ ଆନୁ ବୋଲିକରି ଏନ୍ତା ଏନ୍ତା କହୁଥିଲେ। ଆର୍ ଆପଣମାନେ ଯଦି ସବୁ ଏକା ସାଙ୍ଗେ ନେବେ ବି ବହୁତ ଭଲ୍ ପଇସାରେ ଆପଣମାନଙ୍କୁ ପଡ଼ବା ବୋଲିକରି। ମୁଇଁ ରିଭ୍ୟୁ ନା ଦେବାର୍, ବସ୍ ଖାଲି କହି ଦଉଛେଁ। ଯାହାକେ ଯାହାକେ ଭଲ୍ ଲାଗ୍ବା ବେଲେ ଆସିକରି ନେଇଯିବେ ବି, ପାଖର୍ ଆଖର୍ ଲୋକ୍ ନି କେଁ। ତ ଇଟା ଆପଣମାନଙ୍କର ହିସାବରେ କେତେ ଟଙ୍କାର ସୋଫା ହେଇଥିବା, ମତେ ଖାଲି କମେଣ୍ଟ କରିବେ। ତ ଇଟା କିଛିଟା ଦେଖଉଥିଲି ମୁଇଁ, ଆରୁ ଇ ଯେନ୍ କାଠର୍ ଟା ଥିଲା। ତାପରେ କିନି ଇଟା ଆମେ ବାହାରିଲୁ ବାହାରକେ। ବାହାରକେ ବାହାରି ସାରଲାକେ କିନି ଆମେ ପହେଲା ଜୁସ୍ ପିଇଥିଲୁ। ଗୁଟେ ଜିନିଷଟା କହେବେ, ପହେଲା ମିଠା ଖାଇକରି ଫେର୍ ତିଖା କିଏ ଖାଏସି କହ? କିଏ ଖାଏସି? ଆମେ କିନି ପହେଲା ବାଦାମ ମିକ୍ସ ମିଲ୍କ ପିଇଥିଲୁ, ତାପରେ କିନି ଆମେ ଗୁପଚୁପ୍ ଖାଇଥିଲୁ। ପହେଲା ରାଗ୍ ଖାଇବାର୍ କଥା, ତାପରେ ମିଠା ଖାଇବାର୍ କଥା। ଆମେ ପହେଲା ମିଠା ଖାଇଥିଲୁ, ତାପରେ ଯାଇକରି ଗୁପଚୁପ୍ ଖାଇଥିଲୁ। ଆରୁ ଦୁନିଆରେ ଯେଡ଼େ ବଡ଼ ଅମୀର୍ ଲୋକ୍ ବି ହଉ, ମନ୍ଦିରେ ଯଦି ହାତ୍ ନାଇଁ, ମୁଡ଼୍ ତଲ୍ ଯଦି ନାଇଁ ହେବା, ଆରୁ ଇ ଯେନ୍ ଗୁପଚୁପ୍ ଠେଲା ନିକେ ହାତ୍ ଯଦି ନାଇଁ ପାତବା ନିକେ, ଇଟା ଲେଖା ହିଁ ନାଇଁ ହେବାର୍। ତାପରେ କିନି ଆମେ ଫେର୍ ବାହାରି ଗଲୁ ଆର୍ ଗୁଟେ ଜାଗାକେ, ସେନ ଫେର୍ ଦେଖିଥିଲୁ ଆମେ। ଆରୁ ଗୁଟେ ଦୁଇଟା ଦୁକାନ୍ ନାଇଁ ବୁଝବାର୍ ତକ୍ ଆମର୍ ମନ୍କେ ଶାନ୍ତି ନାଇଁ ମିଲେ। ତ ଆମେ ଇଟା ପଲେଇ ଆସ୍ଲୁ ସିଧା ସିଧା ସିନ୍ଧିକେଲା। ଆର୍ ସିନ୍ଧିକେଲାର ଫେର୍ ଗୁଟେ ଦୁକାନ୍କେ ଗଲୁ। ତ ଇଟା ଗୁଟେ ପଲଙ୍ଗ ଆମେ ଯେନ୍ ଦେଖିଲୁ, ଇଟା କିନି ପ୍ଲେ ବୋର୍ଡ଼ ପ୍ଲସ୍ କାଠ୍ ଦୁଇଟା ମିକ୍ସ ଅଛେ, ଆର୍ ସବୁ ଜିନିଷ୍ର ଅଲଗା ଅଲଗା ରେଟ୍ ଥିଲା। ଲେକିନ୍ ମତେ ଇଟା ଡିଜାଇନ୍ ଟିକେ ହେତେ ଖାସ୍ ଭଲ୍ ନାଇଁ ଲାଗ୍ଲା, କେନ୍ଥିର୍ ଲାଗି ନା ରିଅଲ୍ ଲାଗୁଛେ ନା ରିଲ୍ ଲାଗୁଛେ। ତ ହେଥିର୍ ଲାଗି କିନି ମତେ ଟିକେ ମାନେ କଲର୍ ଟିକେ ନାଇଁ ଜମ୍ଲା ବଲ ତ। ମତେ ଗୁଟେ ଏନ୍ତା ଗୁଟେ କଲର୍ ଭଲ୍ ଲାଗ୍ସି, ଯେନ୍ଟା କି ଟିକେ ରିଅଲ୍ ଲାଗୁଥିବା କି ଟିକେ ରିଲ୍ ଟାଇପ୍ର ଦିଶୁଥିବା। ଇଟା ତ ଯେନ୍ କାର୍ଟୁନ୍ କ୍ୟାରେକ୍ଟର୍ ବାଗି ଦିଶୁଛେ। ତ ହେଥିର୍ ଲାଗି କିନି ମତେ ଟିକେ ନାଇଁ ଭଲ୍ ଲାଗ୍ଲା। ତାପରେ ଇନ ଗୁଟେ ଜିନିଷଟା ମତେ ଭଲ୍ ଲାଗ୍ଲା, ଇନ ଗୁଟେ ଗଡରେଜ୍ ଆପଣମାନଙ୍କୁ ବି ଦେଖଉଛେଁ। ଆରୁ ଇନର୍ କିନି ଗୁଟେ ଜିନିଷ୍ ଭଲ୍ ଲାଗ୍ଲା, ସୋଫା ସେଟ୍। ସୋଫା ସେଟ୍ ଗୁଟେ ଭଲ୍ ଲାଗଲା। ଯାହାର ଯେନ୍ତା ଚଏସ୍ ଥିସି ବଲ ତ ହେନ୍ତା ନାଇଁ କହେଁ। ତ ଇନ ଯେନ୍ ଗଛର ସୋଫା ସେଟ୍ ଥିଲା କିନି, ଇଟା ବୁମୁର କାଠର ବୋଲିକରି କହୁଥିଲେ। ତ ବହୁତ ଭଲ୍ କ୍ୱାଲିଟି ଥିଲା, ମତେ ବହୁତ ଭଲ୍ ଲାଗଲା। ତ ଆମେ ଭାବୁଛୁଁ ଇନୁ ଅଧା ନେଇଯିମା, ସେନୁ ଅଧା ନେଇଯିମା ବୋଲିକରି। ତ ଦେଖୁଁ ଫିର୍ କେନ୍ତା ହେବା ଯେ, ସେ ଦିନ ତ ଆସୁନି କେଁ। ତ ଆପଣମାନଙ୍କୁ ବି ଦେଖାମି, ଚାଲ ଯିମା। ଆଉ ଇନ କିନି ସୋଫା ସେଟ୍, ଇ ଯେନ୍ ରେଡ୍ କଲର୍‌ର ନାଇଁ କେଁ, ମତେ କିନି ଇ ରେଡ୍‌ର ପସନ୍ଦ ଆସ୍ଲା, ବହୁତ ଭଲ୍ ଲାଗଲା ମତେ। ଆଉ ଇନ ଯେନ୍ ତାର୍ ଇଟା ବି ଅଛି କିନି, ଗଛର ଅଛି, ତ ମତେ ଭଲ୍ ଲାଗଲା ବଲ ତ। ବନେଇ ମଗାଲେ ହେଲେ କେଁ କାଠରେ ବନାବା, କେନ୍ ଜାନିଛେ କହ। ତ ଆପଣମାନଙ୍କୁ ଇଟା ଭଲ୍ ଲାଗଲା କି ନାଇଁ ଯେ କହେବେ, ଆର୍ ଇଟାର୍ ରେଟ୍ ତାପରେ ମୁଇଁ ଆପଣମାନଙ୍କୁ କହେମି। ଇଟାର୍ ରେଟ୍ ମାନେ କେତେ ଥିଲା ଯେ। ତ ଦୁଇଟା କଲର୍ ଏଭେଲେବୁଲ୍ ଥିଲା, ତ ମତେ ରେଡ୍ କଲର୍ ହିଁ ଭଲ୍ ଲାଗଲା। କେଁଥିର୍ ଲାଗି ଗୁଟେ ଜିନିଷଟା ଘରେ ରଖବା ବେଲେ ଗୁଟେ ଦିଶୁ ବି ଥିବାର ଅଛେ, ଲୋକର୍ ନଜରରେ ଟିକେ ଖୁବୁ ଥିବାର ଅଛେ ବାଗି ଲାଗ୍ସି ମତେ। ତାପରେ ଇନ କିନି 3D ବାଲା ଗଡରେଜ୍, ଟ୍ରିପଲ୍ ଡୋର୍ ବାଲା ଗଡରେଜ୍ ଥିଲା, ତ ମୁଇଁ କିନି ଗୁଟେ ଗଡରେଜ୍ ଦେଖିଲି, ଏତେ ଭଲ୍ ଲାଗୁଥିଲା କିନି, ମାନେ କାଣା କହେମି ଆର୍ ଆପଣମାନଙ୍କୁ। ଚାଲ ମୁଇଁ ଦେଖଉଛେଁ ସେଟା। ତ ଇ ସୋଫା ଦେଖ, ଇଟା କିନି ଗଦି ବି ମସ୍ତ ଥିଲା ବୋ, ମାନେ ପୁରା ଫିଲ୍ ହଉଥିଲା, ହାଏ ଲାଗୁଥିଲା ପୁରା, ଜାନିଛ କିନି। ମୁଇଁ ଭାବୁଛେଁ ଯେତେବେଲେ ଘର୍ ବନି ସାରବା କିନି, କସମ୍ ସେ ନା ଠକବାର୍, ଇ ସୋଫାକେ ଆନମି ହିଁ ଆନମି। ମାନେ ଝୁନୁ ନେଇଥିବା ଏନ୍ତାଟା ବେଲେ ବି କିନି ମୁଇଁ ମ୍ୟାଚିଂଟା ବି ଆନମି, ଲେକିନ୍ ଆନମି ହିଁ ଆନମି। ଆର୍ ଗୁଟେ ବ୍ଲୁ କଲର୍‌ରେ ଥିଲା, ଆରୁ ସବୁଥି ରେଞ୍ଜ ଅଲଗା ଅଲଗା ଥିଲା, ମାନେ କଲର୍ ହିସାବରେ ବି ରେଟ୍ ଥିଲା। ଆର୍ ସିଆଡ଼େ ଏଟା ସବୁ କିନି ସେ ଡ୍ରେସିଂ ଟେବୁଲ୍ ଥିଲା, ତ ହେନୁ ଆର୍ ବଡ଼୍ ଡ୍ରେସିଂ ନାଇଁ ଥାଇ, ଯେନ୍ଟା ଆମେ ହେନ ଦେଖିଥିଲୁ କିନି ପହେଲା ଦୁକାନରେ, ହେନ ହିଁ ଭଲ୍ ଭଲ୍ ଡ୍ରେସିଂ ଥିଲା। ଏନ ଟିକେ ଡ୍ରେସିଂ ଟିକେ ହେନ୍ତା ଭଲ୍ ଖାସ୍ ନାଇଁ ଲାଗଲା ମତେ। ତ ଇଟା ଗୁଟେ ଗଡରେଜଟା ଆପଣମାନେ ଦେଖି ପାରୁଥିବେ, ଯେନ୍ ଗଡରେଜଟା ମୁଇଁ ଆପଣମାନଙ୍କୁ ଏବେ ଦେଖଉଛେଁ, ଆପଣମାନଙ୍କ ସ୍କ୍ରିନରେ ଅଛେ। ଇଟା କିନି ପୁରା ସେ ମାର୍ବଲ ବାଗି ଲାଗୁଥିଲା, ବାକି ଟିନାରଟା ଏ। ଆରୁ ଇଟା ରେଟ୍ ବି କିନି ମତେ ବହୁତ ଭଲ୍ ଲାଗଲା, କାଏଁଥିଲେ ଆମର୍ ଏରିଆରୁ କିନି ଇନ ରେଟ୍ ମତେ ଭଲ୍ ଲାଗଲା କହ। ତ ଟ୍ରିପଲ୍ ଡୋର୍ ଥିଲା, ଆରୁ ଇଟା କିନି ଗୁଟେ ଲକର୍ ଥିଲା, ତାପରେ ଭିତରେ ଜିନିଷ୍ ରଖବାର୍ ଲାଗି ଗୁଟେ ଠିକ୍ ସୁବିଧା ଥିଲା, ଆରୁ ଆର୍ ଗୁଟେ ସାଇଡ୍‌ରେ ଫେର୍ ଆର୍ ଗୁଟେ ଥିଲା, ତ ମତେ ତ ବହୁତ ଭଲ୍ ଲାଗଲା। ଇଟା ପୁରା ଗ୍ଲାସ୍ ଫିନିଶ୍, ମାନେ ତାର୍ ଚକ୍ ଚକ୍ ଯେନ୍ ପ୍ରକାର ଥିଲା କିନି, ମତେ ହେଟା ହିଁ ଭଲ୍ ଲାଗୁଥିଲା ଜିନିଷ। ତାପରେ ଇନ ଆମେ ଦେଖା ଦୁଖି କରିନେଲୁଁ, ଆରୁ ଫିର୍ ଆର୍ କାଣା କର୍ମା ତାଲି? ସବୁ ତ ଦେଖିଲୁଁ, ସବୁଥି ରେଟ୍ ବୁଝଲୁଁ, କେନ୍ ଜାଗାରେ କେନ୍ ଜିନିଷଟା କେନ୍ତା ରେଟ୍ ଅଛେ ବୋଲିକରି। ଆର୍ ଆଏଜ୍ କିନି ଇନ ଦୁକାନ ବଜାର ଟିକେ ବନ୍ଦ ଥିଲା, ହେଥିର୍ ଲାଗି ଆମେ ଟିକେ ଫିର୍ ପଛକେ ଘୁଚା ମାରବାର୍ ଲାଗି ପଡ଼ଲା, ନାହେଲେ କିନି ଆର୍ ଦୁଇ ଚାରିଟା ଦୁକାନ ବି ଆମେ ଦେଖି ପକେଇଥିତୁଁ। ତ ଇନୁ କେତେଟା ସାମାନ ନେଇଯିମା, ସେନୁ କେତେଟା ସାମାନ ନେଇଯିମା, ଭଲ୍ ଲାଗିଛେ ଯେନ୍ ଯେନ୍ଟା ବି। ତ ଇନ କିନି ମତେ ଛାଡ଼ି ନେଲେ ଆର୍ ଗଦବଦା ତେଲ୍ ଭାଗି ଯାଇଛନ୍ ଦୁଇଟା, ଜାନିଛ। ତାପରେ କିନି ଆସ୍ଲା ବେଲେ ଇଟା ଗୁଟେ ଯେନ୍ ସିନ୍ଧେକେଲା ଖୁଲାନୁ, ଯେନ୍ ସିନ୍ଧେକେଲା ରାସ୍ତାରେ ଯେନ୍ ନାଇଁ କେଁ ପାହାଡ଼ଟେ ପଡ଼୍ସି, ହେନ ଏଟା କାଏଁ ମନ୍ଦିରଟେ ଅଛି ଯେ ନାଇଁ କେଁ ଏବେ ବନୁଛେ, ବାକି ନାଇଁ ବନି ସାରବାର୍ ପାହାଡ଼ ଉପରେ ପୁରା। ଯଦି ଶିବ ମନ୍ଦିର ହେଲେ କିନି ପୁରା ଲୋକ୍ ବଢ଼ିଆ ଜମକିବେ, ଜାନିଛ। ତ ଆଜିର୍ ଭିଡିଓଟା ଏତ୍କି ହିଁ ଥିଲା, ଦେଖା କର୍ମି ଫେର୍ ଗୁଟେ ଭିଡିଓରେ। ତ ରହେଲି ଆଜି ଲାଗି, ବାଏ ବାଏ, ଫେର୍ ଭେଟ୍ ପଡ଼୍ମା।